ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କେ ଜୁହାର, ହର ହର ମହାଦେବ, ଜୟ ମା ସମଲେଇ। ଆଜ୍ ଫିର୍ ଗୁଟେ ଆମର୍ ଚଟର ପଟର ବାଲା ଭ୍ଲଗ୍ ଭିଡିଓକେ ସମସ୍ତଙ୍କେ ମୁଇଁ ସ୍ୱାଗତ କରୁଛେଁ। ତ ଚଲ ଫିର୍ ଆଜିର ଆମର୍ ଭିଡିଓଟା ଆମେ ଷ୍ଟାର୍ଟ କର୍ମା। ତ ପହଲା କିନେ ମୋର୍ କାମ୍ ଷ୍ଟାର୍ଟ ହେଲା ଧନିଆ ପତର ବେଟବାର୍ ନୁ। ଆଉ ଏଇଟା ରାତିରେ ଧନିଆ ପତରକେ ବାହାରେ ଦେଇ ନେଇଥିଲେ, ସେ ଧନିଆ ପତରକେ ଏଇଟା ଫୋନ୍ କରି କରି ତ କହେଲେ ଯେ ତାକର୍ ଫୋନ୍ ନାଇଁ ବୋଲେ ତ ଅଲଗା ଲୋକର୍ ଫୋନ୍ ତେ ଫୋନ୍ କରି କରି କହେଲେ ଯେ ଧନିଆ ପତରକେ ଟିକେ ବେଟି ଦେଇଥିବ ବୋଲିକରି। ତ ମୁଇଁ ଲାଗିଗନି ମୋର୍ କାମରେ। ଆଇ ୱାନ୍ସକେ ବର୍ଗିନି ଯେ ଦୁଇଟା ନେକେ ସବୁ ତ କାମ୍ କଲେ, ଲେକିନ୍ ଧନିଆ ପତର ଇ କ୍ୱାର୍ଟର ଭିତରେ ଥିଲା ବେଲକେ ଦେଖା ନାଇଁ ପାଏଲେ। ଦେଖବାରେ ତ ଇ କ୍ୱାର୍ଟରଟା କିନି କେତେ ଛୋଟ୍ ଦିଶସି, ଲେକିନ୍ ଯେତେବେଲେ କିନି ଇଟା ରେଡି ହେଇଯିବା, କେତେ ବଡ଼୍ ଦିଶବା ଯେ କିନି କହିଲେ ନାଇଁ ସରେ। ତ ବାକି କେବକେ ରେଡି ହେବା ଯେ ଆମର୍ ତ ଘର୍ ଅଛେ ବେଲକେ ଆମର୍ ପତିଦେବ ଜି କେବେ ବି ସେ ଜିନିଷ୍ ଉପରେ ଧ୍ୟାନ ନାଇଁ ଦିଅନ୍, ଯେତେ ଦିନ୍ ତକ୍ ମୁଇଁ ଇମାନକେ ଭିଡିଓରେ କାନ୍ ତଲେ ସବୁବେଲକେ ଦୁଇ ଚାର୍ ଥର୍ ନାଇଁ ହୁଡ଼ି ପକାମି ବେଲେ। ତ ଭିଡିଓରେ ତ ନାଇଁ ହୁଡ଼ବାର୍ କିନି, ହେଥିର୍ ଲାଗି ଲୋକକେ ନାଇଁ ଚିଆଁବାର୍ ତାଲ୍। ତାପରେ ଧନିଆ ପତରକେ ବେଟଲି, ବେଟି କରି ନେଇ କରି ରଖିଦେସି। ଆଉ ଇ ଭିତରେ କିନି ଜରି, କେରେଟ୍ ସବୁ ଇ ଭିତରେ କେଚରା ହେଲେ କିନି ଯେନ୍ ଲକେ ବି ଗଦେଇ ଦେବେ ରେ ବୁଆ, କେତେ ସକଲି ସକଲି ମେହେଜିଟା ପୁରା ବୁଢ଼ୀ ହେଇଯିବା ଜାନିଛ, ଏନ୍ତା ସକଲି ସକଲି କରି। ତାରପରେ କିନି ଦେଖ, ଇଆଡ଼କେ ଯେନ୍ ବତରେ ଜରି ମାନେ ପଡ଼ିଛେ, ମାନେ ସାମାନ ପତର ଆନସନ୍ କିନି ତ ଗୁଟେ କେରେଟ୍ରେ ଯେନ୍ ଯେନ୍ଟା ବି କୁହିଲା ସାମାନ ହେଲା, ତାପରେ ଇ ଯେନ୍ ଜରି ହେଲା, ଯାହା ଯାହା ବି ଜରୁରତ ନାଇଁ ଥିଲା ସାମାନ, ସବୁକେ କିନି ଗୁଟେ କେରେଟ୍ରେ ଜୁଗରେ ଦେତେ, ନିକରି ଫିକି ଦେତେ, ହେଁ। ତ ସବୁଦିନ କିନି ଏନ୍ତା ଫିକା ଉଡ଼ା ଆମର୍ ଘରେ ତ ଚାଲିଥିସି। ତ ସେଟାକେ କିନି କେତେ ସକଲୁଥିବ କହ? ସକଲି ସକଲି ପୁରା ଅଧା ହାଲତ ଖରାପ ହେଇଯାଉଥିସି। ତାରପରେ ମାନେ କିନି ତାକର୍ ସାମାନ ପତର ଦୁହରାବାର ଷ୍ଟାର୍ଟ କରିଦେଲେ। ତ ଇଆଡ଼କେ ମୋର୍ କାମରେ ଏବେ ମୁଇଁ ଲାଗି ପଡ଼ନି। କେରେଟ୍ ମନକେ ସବୁ କ୍ୱାର୍ଟର ଭିତରେ ଭରି ଦେସି। ଯେବେ ବି କିନି ସେ ଯେନ୍ ପଇସା ନେସନ୍ କିନି, ଯାହାନୁ ସାମାନ ଆନସନ୍, ପଇସା ଆନି ଆସଲା ସାଙ୍ଗେ କିନି ଇଟା କେରେଟ୍ ମାନେ ନେଇକରି ଯାଏସନ୍। ତାକର୍ କେରେଟ୍ ମାନେ କିନି, କେରେଟ୍ ଆମେ ନାଇଁ ଘିନବାର୍, ଇଟା କେରେଟ୍ କେରେଟ୍ କରି ସାମାନ ଆଏସି, ଫିର୍ ଆମେ ବିକି କରି କେରେଟ୍କେ ଆର୍ ରିଟର୍ନ କରସୁଁ, ତାର୍ ସାଙ୍ଗେ ସାଙ୍ଗେ ପଇସା ବି ଦେସୁଁ। ତ ଇନ ଯେନ୍ ଯେନ୍ ଜିନିଷ୍ କୁହିଲା ସଢ଼ଲା ଅଛେ କିନି, ସବୁ ଜିନିଷ୍କେ ମତେ ବେଟବାର୍ ଅଛେ। ତ ଦେଖିପାରୁଥିବେ, ସବୁଦିନ ଆମେ କିନି କେରେଟ୍ ବାଟେ ହିଁ ଫିକୁଛୁଁ। ଏତ୍କି ଫିକୁଛୁଁ ଯେ କାଣା କହେମି। ଯେତେ ଅଧିକା ସାମାନ ବିକବ, ହେତେ ଅଧିକା ଜିନିଷ୍ ବି ତମର୍ ଫିକବାର୍ ହେସି। ଗୁଟେ ଯୁଡ଼େ ହେଲେ ସିନା ଖାଇ ବି ନେବ, ଏତେ ସାରା ଜିନିଷ୍କେ କେନ୍ତା କରବ? ତ ଇନ କିନି ମୋର୍ ସରଲା ସବୁ କାମ୍। ଇମନକେ ବଟେଇ ସାରଲା ପରେ କିନି ଚୁଆଁ ଶାଲ୍କେ ଟିକେ ବନ୍ଧେଇ ଦେଲି। ଦୁଆର୍କେ ବନ୍ଧାବ, ଚୁଆଁ ଶାଲ୍କେ ବନ୍ଧାବ, ଏନ୍ତା ଚକର୍ରେ କିନି ମୁଇଁ ଭିଡିଓ ବନାଲେ ବି ଭିଡିଓ ଏଡିଟ୍ କରି ନାଇଁ ପାରେ। ଯେନ୍ ଦିନ କିନି ରାତିର୍ ବେଲିଆ ଏଡିଟ୍ କରିମି, ସେଦିନ ତ ପୋଷ୍ଟ କରି ପାରସି, ନାଇଁ କଲା ଦିନ କିନି ନାଇଁ ଏଖା କରିପାରେ। ଇଛନ୍ କରମି, ଆର୍ ଛନ୍କେ କରମି, ଇଟା ସରୁ, ହେଟା ସରୁ ବଲୁ ବଲୁ କିନି ଏନ୍ତା ହିଁ ହେସି। ତାରପରେ କେରେଟ୍ରେ କିନି ସବୁ ଶାଗ୍ ତୁନ୍କେ ଇଟା ମୁଇଁ ବେଟି ଆନଲି, ଯେନ୍ ଯେନ୍ଟା ବି ଫିକବାର୍ ଅଛେ। ତାରପରେ ଯେନ୍ ଜଡ଼ା ଡାଲ୍ କିନି କାଲିର୍ କାଟି ଦେଇଥିଲେ ଦେବ୍, ତ ଜଡ଼ା ଗଛ୍ ଥିବା ଘର୍ ଛୁମେ ବେଲେ କିନି ଭୁର୍ସା କିରା ବହୁତଟେ ହଉଛେ, ଆର୍ ଶାଗେ ଭାତେ ବି ପଡ଼ିଯିବା, କିଛି ଗ୍ୟାରେଣ୍ଟି ନାଇଁ ସେ। ଦେଖ, ଭାତ୍ ତ ଢାକି କରି ରଖବ, ତୁନ୍ ବି ଢାକି କରି ରଖବ, କେତେବେଲେ କେନ୍ ଜୀବଟା ଯାଇକରି ପଡ଼ି ଯାଏସି, ଜାନି ବି ନାଇଁ ପାର। ହେଥିର୍ ଲାଗି କିନି ମୁଇଁ କହେଲି ଜଡ଼ା ଗଛ୍କେ କୁଟି ଦିଅ ବୋଲିକରି, ତ ଇଟା ଜଡ଼ା ଗଛ୍କେ କୁଟି ଦେଇଥିଲେ, ତ ସେ ଡାଲ୍ ପତର୍ କିଟା ମୁଇଁ ରାପି ଦେଲି। ଆଉ ଇଟା ସବୁ କେରେଟ୍ ଭିତରେ ଭରି ଦେଇଥିମି, ମା ଉଠଲେ କିନି ନେଇକରି, ଏବେ ମା ଟିକେ ଲେଟ୍କେ ଉଠସନ୍, ସତ୍ କହେଲେ ହେବା, ତ ମା କିନି ହେ ଆଡ଼େ ନେଇକରି ଫିକି ଦେବେ। ତ ମୁଇଁ ଇଟା ଗଛ୍ ମନକେ କିନି ଇଆଡ଼କେ ଖରା ଆଡ଼କେ ଆନୁଥିଲି, ଆଡ଼ଜଷ୍ଟ କରୁଥିଲି, ମାନେ ଫିର୍ ଇଟା ସାମାନ ତାକ ଦୁହରାବାର୍ ନାଇଁ ସାରବାର୍ ତାଲି। ତ ହେ ପଉଁଚ୍ ତଲେ ରଖିଦେଇଥିଲି, ଖରା ମାସେ କେନ୍ତା ଖରା ଦଉଥିଲା ନୁ, ତ ସବୁକେ କିନି ହେନ୍ତା କରି ହେ ଆଡ଼େ ଭିତରେ ରଖିଦେଇଥିଲି। ତ ଏବେ ଯେହେତୁ ବର୍ଷା ଦିନ ଆସ୍ଲା ନା, ଇ ଗଛ୍ ମନକେ ବି ବର୍ଷା ସାଙ୍ଗେ ସାଙ୍ଗେ ଖରା ବି ଖାଇବାର୍ ବହୁତ ଜରୁରୀ ଥିସି, ହେଥିର୍ ଲାଗି କିନି ମୁଇଁ ଇଟା ସବୁ ଗଛ୍କେ ଇ କରୁଥିଲି। ତ ଯେତେବେଲେ କିନି ଇଟାକେ ମୁଇଁ ଖସରଉଥିଲି, ଦେଖଲି ଯେ କିନି କେଡ଼େ ବଡ଼ ବେଛୁ ଗୁଟେ ବୁଆଗୋ। ମୁଇଁ ଧର ଧର କିନି ଦେବକେ ଡାକିଗନି, "ଦେଖି ଆସ, ଦେଖି ଆସ, ବେଛୁ ଗୁଟେ" ବୋଲି। ତ ଇ ଯେନ୍ ବେଛୁଟା କିନି ଇଟା ଦେଖ କେତେ ବଡ଼ ଅଛେ, ଆରୁ ଦେବକେ କିନି କହେଲି ଯେ ଇଟାକେ ପିଟି ଦିଅ ବୋଲିକରି। ପୁରା କେତନି କେତେ ବଡ଼ ବେଛୁ ଇଛନ୍ ଡସେଇ ଦେଇଥିଲେ ରେ, ମୋର୍ କିସ୍ମତ ଭଲ୍ ଥିଲା ବୋଲିକରି ମୁଇଁ ଆଗରୁ ହିଁ ମାନେ ଟିକେ ସତର୍କ ହେଇଥିଲି, ଆର୍ ସତର୍କ ହେଇକରି ଏଖା ଇଟାକେ ଖସରଉଥିନି, ନାଇଁ ହେଲେ ତ ବୁଆଗୋ ନାଇଁ କହନା। ତ ଡସେଇ ଦେଇଥିଲେ କିନି ଇଛାନୁ ଛଟପଟେଇ ଥିତି, ଇମାନେ ତ ବଜାର ପଲେଇଥିତେ ଏଖା, ଯେନ୍ତା କରୁଛୁ କର, ମୁଇଁ କେ ଜାନେ ବୋଲି। ଆଗୋ ବଚି ଗନି ରେ। ଇଟା କହେସନ୍, "जान बची सो लाखों पाए।" ଆର୍ ଏଛନ୍ ମୁଇଁ ଛଟପଟଉଥିତି ଖାଲି ବେଛୁ କାଟଲାତି, ଜାନିଛ କିନି। ଥଣ୍ଟରେ ଡସେଇ ଦେଇଥିଲେ ଆର୍ ମୁଇଁ ବଚସି ବୋଲଛ। ମୁଇଁ କିନି ଜାନି କରି ଏଖା କିନି ଅଷାଢ଼ ମାସର୍ ଦିନ ସାପ୍ ଗମ୍ ବେଛୁ କକରା ବୋଲି କରି ଏଖା କିନି ଧ୍ୟାନ ଦେଇ କରି ଏଖା ସେ ଜିନିଷଟା କରୁଥିଲି। ପଇସା ମାନେ ଛାଡ଼ଲା ହୁତି ଦେଖୁଛ, 50 ଟଙ୍କା ମିଲଲା। ଏଠି କଲଗେଟ୍ ଦୁଇଟା ଆନମି, ସାବୁନ ଦୁଇଟା ଆନମି, 10 ଟଙ୍କା ମୁଇଁ ଖାଇମି। ରଡ଼ୁଛେଁ, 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 ଶୁନବାର୍ କେ ନାଇଁ ଜାନିଛ। ସେଟା ବି ଦେଖିନି ବୋଲିକରି କାମ କରି କରି କିନା କିନି ଇଆଡ଼େ ବି ଧ୍ୟାନ ରଖ ରେ ବାବୁ। କାଲିର୍ କିନି ଦେବକେ ଡିପ୍ରେସନ୍ ହେଇଗଲା। କେନ୍ଥିର୍ ଲାଗି ଡିପ୍ରେସନ୍ ହେଲା ଦେଖ କହୁଛେଁ। ଏକ୍ଚୁଆଲି କାମ ସାରସି କହେମି ଆରାମସେ। ଇ ଯେନ୍ ଝାପୁଡ଼ ବାଗି ଫୁଲ୍ ଗଛଟେ ନାଇଁ ହେଇଛେ କେଁ, ଇ ଫୁଲ୍ ଗଛରେ କିନି ବହୁତ ସୁନ୍ଦର ଗୁଲାପି କଲରର ଫୁଲ୍ ଫୁଟସି। ଇଟା ତ ଏବେ ନାଇଁ ଫୁଟବାର୍ ତାଲି, ଫୁଲ୍ ଫୁଟଲେ ସିନା ଆପଣମାନକୁ ଦେଖାମି। ଫୁଲ୍ ଗଛ ମାନେ ଜଗାବାର୍ କିନି ମୋର୍ ବହୁତଟେ ଶଖ ଥିଲା। ଏବେ ସେ ସବୁ ଶଖ କେ ଟିକେ ଟିକେ କରି ପୁରା କରୁଛେଁ। କେନ୍ଥିର୍ ଲାଗି ଦେଖ, ଛତ୍ ଉପର୍ ହେବା ବେଲେ ଫୁଲ୍ ଗଛ ଆଗରୁ ଜଗେଇ କରି ରଖିଥିମି ବେଲେ ତ ଉପରେ ସବୁ ଯତନ୍ କରି କରି ସଜାମି ବୋଲିକରି। ତ ଇନ ତାର୍ ପରେ କିନି ସେ ଗଛଟା ପୁରା ଢୁଲି ଯାଉଥିଲା। ମୁଇଁ କିନି ଭାବିଥିଲି ଯେ ଉପରେ ଉପରେ ଜଗେଇ ଦେଇଥିସି, ଆରୁ ଯେତେବେଲେ କିନି ଇଟା ଗଛ ଉଠବା ସେଟାକେ ମୁଇଁ ଅଲଗା କ୍ୟାରେଟ୍ରେ ଫେର୍ ଜଗାମି ବୋଲିକରି। ହେନ୍ତା ଭାବି ଭାବି କରିକିନି ଫେର୍ କ୍ୟାରେଟ୍ ନାଇଁ ମିଲଲା, କ୍ୟାରେଟ୍ ନାଇଁ ମିଲଲା, ଖତ୍ ନାଇଁ ମିଲଲା, ସିମେଣ୍ଟ, ସିମେଣ୍ଟ ବୋଲୁଛେଁ, ସେ ମାଏଟ୍ ନାଇଁ ମିଲଲା। ତ ହେନ୍ତା ଚକର୍ରେ କିନି ଗଛଟା ରହିଗଲା। ତାପରେ ସେ ଗଛଟା କିନି ଢୁଲବା ଷ୍ଟାର୍ଟ କରୁଛେ। ତ ସେନ ଖୁଟା ଗୁଟେ ଗାଡ଼ି ଦେଲି, ତାପରେ ସେଟାକେ ବାନ୍ଧି ଦେଲି। ତାର୍ ପରେ ଫେର୍ ଡର୍ ତ ଅଛେ ବଲ ତ, ହେଥିର୍ ଲାଗି କିନି ଇଟା ଡରି ଡରି କରି ଏଖା ଦେଖୁଥିଲି, ଦେଖି ପାରୁଥିବେ। ଏଟା କିନି ମିର୍ଚା ଗଛ୍, ଆର୍ ଇ ଯେନ୍ ମିର୍ଚା ଗଛରେ କିନି ମିର୍ଚା ଦୁଇଟା ଫଲିଛେ, ଆରୁ ମେହନତର ଫଲ୍ ଫଲିଛେ। କେ ସେଟା ବି ବଡ଼୍ ହେବାର୍ ଖାଏମା ଯେ କେ ଜାନି, ଗୁଟେ ଅଲଗା ପ୍ରକାରର ହିଁ ଖୁସି ମିଲସି ବୋ। ଆରୁ ଇ ଗଛ୍ ମାନକେ କିନି ପାଉଁଶ ତଲେ ରଖିଦେଇଥିନି ବେଲକେ ଟିକେ ମିରମିଟି ଝିରମିଟି ବାଗି ହେଇଯାଇଛେ। ତ ବସ୍ ସେଟା ଥିଲା କଥା। ଆରୁ ଇନ କିନି ମୁଇଁ ଦେଖୁଥିଲି ଯେ ଗଛ୍ ମନରେ ସବୁ ଇ ଭିତରେ କିନି ଆକ୍ଚୁଆଲି ବଢ଼ିଆ ହେଇଥିଲା ଗଛ୍, ଦପଦପି କରି ସୁନ୍ଦର ଦିଶୁଥିଲା। ଟମି ଯାଇକରି ଆମର୍ ଶୁଇ ଦେଲା କିନି ତ ଗଛ୍ ମାନେ ପୁରା ଭାଙ୍ଗି ଗଲା ଜିନିଷ। ତ ହେଥିର୍ ଲାଗି ମତେ ଟମିକେ ଯେନ୍ ଘୁଷାଲା ପିଟନି ଗୁଟେ ବାଡ଼ି। ତ ଇଟା କିନି ପଣସ ଗଛ୍ ଗୁଟେ ଆନିଥିଲା, ପଣସ ନେଇ, ଇଟା ଲଙ୍କା ଭିଲୁଆ ଗଛ୍ ଗୁଟେ ଆନିଥିଲା, ଆରୁ ଡାଲିମ୍ ଗଛ୍ ଗୁଟେ, ଆରୁ ଡ୍ରାଗନ୍ ଫ୍ରୁଟ୍ ଗଛ୍ ତ ମୁଇଁ ଜଗେଇଛେଁ, ଯେନ୍ଟା କି କିରା ଖାଇ ଦଉଛି ଜାନିଛ ତ। ତାର୍ ପରେ କିନି ଇନ ମୁଇଁ ଆସ୍ନି, ଇନ ଚୁଆଁ ଶାଲ୍କେ, ଆର୍ ଚୁଆଁ ଶାଲ୍କେ ଧୁଇ ଦେସି ପହେଲା। ଇନ କିନି ସାମାନ୍ ପତର୍ ରଖା ହେସି ବେଲକେ କିନି ପୁରା ଅବସ୍ଥା ହେଇଯାଏସି, କେତେନି କେତେ ଅବସ୍ଥା ହେଇଯାଏସି। ତ ହେଥିର୍ ଲାଗି ପହେଲା ଧୁଇଦେଲି, ତାପରେ ଖୁରି ଗିନା ପତର୍ ମଞ୍ଜା ଘସା କରମି। ଫାଇନାଲି କବାର୍ ସରଲା, ଆର୍ ଇନ ଟିକେ ଟିକେ ବର୍ଷା ହେବାର୍ ବି ଷ୍ଟାର୍ଟ ହେଇଗଲାନ। ତ ମୁଇଁ ଯାଏସି ଜଲ୍ଦି କରି ଗାଧି ପକାମି, ତାର୍ ପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆର୍ କାଁ କଥା ଯିବି କିନି ହେତେବେଲେ କହେମି, ଇଛନ୍ ନାଇଁ କହେ। ବାକି ଏତ୍କି ଗୁଟେ କଥା କହେମି ଯେ ଡିପ୍ରେସନ୍ର କାରଣ ହଉଛି କିନି, ତ ବତଉଛେଁ ମୁଇଁ। ଗାଧି ସାର୍ସି, ଦେଖୁଛ ତ ମୁହୁଁ କେନ୍ତା ଫୁଲି ଯାଇଛେ। ମୁଇଁ 2-3 ଦିନ୍ ହେଲା କିନି ଦର୍ପଣ ବି ନାଇଁ ଦେଖବାର୍। ଆଜ୍ ସକାଲୁ ମେକଅପ୍ ଟିକେ ପୋଥି କରି, ଫିଲ୍ଟର ମାରି କରି ଭିଡ଼ିଓ ଟିକେ କରିଛେଁ। ବାସ୍। ଯେତେ ବି ଡ୍ରେସ୍ ଅଛେ କିନି, ସବୁ ଡ୍ରେସ୍ କେ ଇଥର ଅଷାଢ଼ ମାସେ ପିନ୍ଧି ପକାମି, ଗୁଟେ ବି ଡ୍ରେସ୍ ବାକି ନାଇଁ ରଖେଁ। ତେନେ ଯେ କରିକିନି ମତେ ସମ୍ବଲପୁରୀ ଡ୍ରେସ୍ ଦୁଇଟା ଘିନି ଦେବେ। ଆର୍ ମୋର୍ ବି ମନ୍ ହେବା ଯେ ନିକେ ମୁଇଁ ସମ୍ବଲପୁରୀ ଡ୍ରେସ୍ ଦୁଇଟା ଘିନ୍ସି ବୋଲିକରି। କେନ୍ ଆଡ଼େ ଗଲେ କିନି ଏନ୍ତା ପିନ୍ଧବାକେ ଆର୍ ଭଲ୍ ନାଇଁ ଲାଗବାର୍। ସମ୍ବଲପୁରୀର ଗୁଟେ ମାନେ ପିନ୍ଧିଥିବା ବେଲେ କିଙ୍ଗ ବାଗି ଫିଲିଙ୍ଗସଟେ ଆସୁଥିସି, ଜାନିଛ? ମାନେ ଆମର୍ ତି ହି ଅଛେ ଆର୍ ଆମେ ହି ପିନ୍ଧୁଛୁଁ, ପୁରା ଏନ୍ତା ଟାଇପ୍ର। ମାନେ ସମ୍ବଲପୁରୀର ଗୁଟେ ଅଲଗା ହି ଦିବାନଗି ଅଛେ, ଜାନିଛ? ଆଜକାଲ୍ ବିହା ବରପନ୍ ତମେ ଯାହିଁ ବି ଯାଉଛ, ଗୁଟେ ସମ୍ବଲପୁରୀ ଯଦି ପିନ୍ଧିଥିବ କିନି ଅଲଗା ପ୍ରକାର ରେସପେକ୍ଟ ନିଜର୍ ଉପରେ ନିଜକେ ଫିଲ୍ ହେସି, ଜାନିଛ କିନି? ସାମ୍ନା ବାଲା କରୁ ନାଇଁ କରୁ ସେଟା ଅଲଗା କଥା ଏ। ତ ହେଥିର୍ ଲାଗି କିନି ମୁଇଁ ଯାହା ବି ମୋର୍ ପାଖେ ଡ୍ରେସ୍ ଅଛେ ସବୁକେ ପିନ୍ଧିଦେମି, ତେନେ ଯାଇକରି କିନି ମତେ ମନ୍ ଲାଗ୍ବା ଆର୍ ନୂଆ ନୂଆ ଘିନବାର୍ ଲାଗି। ନାହେଲେ ମିଶୋରେ ହିଁ କାମ୍ ଚଲଉଥିମି ସବୁଦିନକେ ବୋଲି କରିକିନି ମୁଇଁ ଇନ ସବୁକେ ବାହାର୍ କରିକିନା ପିନ୍ଧି ଦଉଛେଁ। ତ ଗାଧି ବୁଡ଼ି କରି ଆସ୍ନି, ତାପରେ ଗ୍ୟାସ୍ ପତର୍ ଟିକେ ସଫା କର୍ନି। ଆଜ୍ କିନି ଭାବ୍ଲି ସାରୁ ରାନ୍ଧମା ରେ, ହେଦିନ ସାରୁ ତ ଆନା ହେଇଛେ। ତ ଯେତେବେଲେ କାଟ୍ବାର୍ ମୁଇଁ ଷ୍ଟାର୍ଟ କଲି, ସେ ସାରୁର କିନି ସାରୁ ଭିତରେ ହିଁ କଣା ହେଇଯାଇଛେ। କାଣା କହେମି ଆର୍, ଇ ଭିତରେ ହିଁ କଣା ହେଇଯାଇଛେ ସେ ସାରୁର। ତ ସାରୁ ଆର୍ ରନ୍ଧା ହେଲା ନାଇଁ ନା, ଖରାପ୍ ହେଇଯାଇଛେ। ଫାଷ୍ଟ ଛି ଫିକି ଦିଅ ବେନି। ତାରପରେ ସବୁ ଆଡ଼କେ ପୁଛା ପୁଛି ଟିକେ କରିଦେଇଥିସି। ସବୁଦିନ କିନି ମୁଇଁ ପୁଛା ପୁଛି ଜିନିଷଟା କିନି ଗାଧି କରି ଆସ୍ଲା ପରେ ହିଁ କାଏଁ ଯେ ସୋର୍ କରସି। କାଲି ରାତି ମୁଇଁ ସଫା ନାଇଁ କରେଁ। ରାତି କେବେ ବି ଖାଇ ସାରଲା ପରେ ମୋର୍ ହାତେ କିଛି କାମ୍ ନାଇଁ ହୁଏ ରେ ବୁଆ। ତ ଇନ କିନି ଆୟୁ ଯାଇଥିଲା ଦୁକାନ, ସେନୁ ଆନିକରି ଆସିଛି ଇପି। ଆଜ୍ ବନାମୁ ଆମେ ଅଣ୍ଡା ଇପି। ତ ଇନ କିନି ଅଂଶିକାକେ କହେଲି, ଯା ପାଏନ୍ ଟିକେ ଛିନି ଦେଇଥିବୁ, ଗରିଆ ନିକର୍ ଯା ବୋଲିକରି। ଆଉ ଇନ କିନି ମୁଇଁ ଆଜ୍ ରନ୍ଧା ଘର୍ ବି ବନ୍ଧେଇ ନେଇଥିଲି, ତ ହେ ସାଙ୍ଗେ ରନ୍ଧା ଘରକେ ବି ଟିକେ ବନ୍ଧା ବନ୍ଧି କରିଦଉଛେଁ। ତ ରନ୍ଧା ଘର୍ ଆକ୍ଚୁଆଲି କିନି ମୁଇଁ ଖାଇଲା ଖାଇଲା ଭିତରୁ ଝାଡ଼ୁ ଝୁଡ଼ା ମାରି ଦେଇଥିସି। ତାପରେ ମୁଇଁ ଗାଧି ବୁଡ଼ି କରି ଆସ୍ଲା ପରେ କେବେ କେବେ ସକଲିସି, କେବେ ସକଲି କରି ବି ଗାଧି ଯାଏସି। ହେଟା ଡିପେଣ୍ଡ କରୁଛେ ଟାଇମ୍ ଉପରେ। କାଏଁଥିର୍ ଲାଗି କି ଆମେ ଜଲ୍ଦି ଯଦି ଚୁଆଁ ସାଲର୍ କାମ୍, ଦୁଆର୍ ଘର୍ ବନ୍ଧା ଚତରା କାମ୍, ରପା ସଙ୍ଗା କାମ୍ ଯଦି ସାରି ଦେମା, ତାର୍ ପରେ ଜଲ୍ଦି କରି ଗାଧି ପାରମୁ କି ନି, ହେଥିର୍ ଲାଗି। ତ ଫେର୍ ପାଏନ୍ ନାଇଁ ହେଲେ ପଲେଇ ଯିବା, ପାଏନ୍ ଯଦି ପଲେଇ ଯିବା, ଗାଧମା କେନ୍ତା କରିବୁ, ହେଥିର୍ ଲାଗି। ତ ଇନ କିନି ଯେତେବେଲେ ମୁଇଁ ଆଜ୍ ଭିଡ଼ିଓ ବନାବାରଟା ଷ୍ଟାର୍ଟ କଲି, ମୋର୍ ଟ୍ରାଇପଡ଼୍ଟା ଭାଙ୍ଗିଗଲା। ଇଟାକେ ଏମସିଲ୍ ଦେଇ ଦେଇ କରି 10 ଥର ହେଲା ନା, ଫେର୍ ଜିଏଇଛେଁ, ଆଜ୍ ଫେର୍ ଭାଙ୍ଗିଗଲା। କି ଦୁଃଖରେ ବାବା ମୋର କେବେ ସରିବ ନାହିଁ। ତାର୍ ପରେ କିନି ମୁଇଁ କାଣା କଲି, ସେଟାକେ ରଖିଦେଲି, ପଛେ ଦେଖାଯିବା ବୋଲି। ମା ଆନି ଦେଇଥିଲେ ତାଲ୍, ତ ଇ ତାଲ୍ର ପିଠା ବନାମା। ଆପଣମାନେ ତାଲ୍ର ପିଠା ଖାଇବାର୍ ଲାଗି ଯଦି ଚାହୁଁଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବ। ବସ୍ ଦେଖାମି ବୋ, ଭିଡ଼ିଓରେ ଦେଖାମି, ତମେ ବନେଇ କରି ଖାଇବ, ମୁଇଁ କାଣା ବନେଇ କରି ଆର୍ ପଠେଇଦେମି ବୋଲଛ କାଁ? ଇଟାର୍ ବାସ୍ନା ଗୁଟେ ଏନ୍ତା ବାସୁଛେ ଯେ ମା, ଦିମାଗ ଖରାପ ହେଇଯିବା ନା। ପୁରା ମାନେ ନିଶା ଏ ନିଶା, ପୁରା ତାଲ୍ର, ପଣସ୍ର, ସପୁରୀର ବାଗୋ ବାସ୍ନା ଗୁଟେ ରେ। ହାୟ, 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 ହାୟ। ତ ଇନ କିନି ମୁଇଁ ଅଣ୍ଡାକେ ଟିକେ ଭାଜି କରି କାଢ଼ି ଦେଇଥିଲି, ପାଏନ୍ ଟିକେ ଗରମ କରି ଦେଇଥିଲି। ଆଉ ଇନ ଇପି ବନଉଛେଁ। ସବୁଦିନ ପାଏନ୍ ଟିକେ ଗରମ କରିକିନା ମୁଇଁ ସବୁଦିନ ଟିକେ ଟିକେ ପିଉଛେଁ। କାଁ କରବ ବୋ, ଏତ୍କି ବତ୍ରେ ମୋର୍ ମୋଟାପା ବଢ଼ି ଯାଉଛେ। ମୁଇଁ ବୁଝି ନାଇଁ ପାରବାର୍ ଯେ ମୋର୍ ଦେହରେ ବେମାର୍ ଅଛେ କି ସେମାର୍ ଅଛେ କି ମୁଇଁ ଏତେ ଖାଉଛେଁ କି ପିଉଛେଁ କି କାଣା କରୁଛେଁ ଯେ ମୁଇଁ କିଛି ବୁଝି ନାଇଁ ପାରବାର୍। ଆଗର୍ ଅପେକ୍ଷା କିନି ମୁଇଁ ଏବେ ବହୁତ କମ୍ ଖାଏସିଁ, ତାର୍ ପରେ ବି ମୋର୍ ଇ ହାଲତ ହଉଛେ। ଯେ ମୁଇଁ ଆଗେ କିନି ଲୋକକେ ଦେଖିକରି ଭାବେ, ଲୋକମାନଙ୍କର୍ ପେଟ୍ କେନ୍ତା ହେଇକରି ବଢ଼ସି ରେ, କାଣା ଖାଏସନ୍ ଯେ ବଢ଼ସି ରେ, କେନ୍ତା କରି ବଢ଼ସନ୍, କେନ୍ତା କରି ମୋଟାସନ୍, ମୁଇଁ କେନ୍ତା ନାଇଁ ମୋଟା ହେ। ଆର୍ ଏବେ ଯେତେବେଲେ ମୋଟଉଛେଁ କିନି, ଏବେ ମୁଇଁ କାଣା ଖାଇଲେ ଶୁଖ୍ତି ରେ, ଲୋକମାନେ କେନ୍ତା ଶୁଖ୍ସନ୍, ଇ ଚିନ୍ତାଟା ମୋର୍ ସବୁବେଲେ ଥିସି। ମତେ କିନି ଓଜନ୍ କମ୍ କରବାର୍ ନାଇଁ ଏ, ନା ମତେ ହେଲ୍ଥ କମ୍ କରବାର୍ ଅଛେ, ମତେ ଖାଲି ପେଟ୍ କମ୍ କରବାର୍ ଅଛେ, ଯେନ୍ଟା କି ଇଟା ମତେ ଲାଗୁଛେ ଇ ସବୁ ଜିନିଷ୍ ଖାଇଲା ପରେ ତ ସମ୍ଭବ୍ ନାଇଁ ସେ। ସକାଲୁ ଖାଇଦେମି କି ମତେ ଏନ୍ତା ବତରେ ଝୁମରା ଲାଗ୍ସି କିନି, ଯଦି ପାସ୍ତା ଖାଇ ଦେଇଛେଁ, ଚାଉମିନ୍ ଖାଇ ଦେଇଛେଁ, ଚକେଲ୍ ପିଠା ଖାଇ ଦେଇଛେଁ, ରୁଟି ଖାଇ ଦେଇଛେଁ, କି ଇ ଯେନ୍ ଇପି ଫିପି ଇଟା ମାନେ ବି ଖାଇ ଦେଇଛେଁ କିନି, ମତେ ଏନ୍ତା ବତରେ ଝୁମରା ମାଡ଼ି ଆନ୍ସି ଯେ ନା କହନା। ଇଛନ୍ ଖଟ୍ ଡାକ୍ତାର ମୁଇଁ ଖଟେ ଶୁଇ ପଡ଼ତି। ହାୟ, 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 ସେ ନିଦ୍ରା। ଲେକିନ୍ କାଏଁ କରବ, କିସ୍ମତ୍ରେ ତ ନାଇଁ ନା ଯେ ଶୁଇବ ତମେ। ତାର୍ ପରେ କିନି ମୁଇଁ ଇନ ପାଏନ୍ ଟିକେ ଗରମ୍ କନି, ଗରମ୍ ପାଏନ୍ ଟିକେ ପିଇନେସି ଢକ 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 କରି, ଆର୍ ତାର୍ ସାଙ୍ଗେ କିନି ମୁଇଁ ଇଟା ଇପି ବି ଖାଇଦେମି ସୁରୁକ୍ ସୁରୁକ୍। ତ ଯେତେବେଲେ କିନି ଆମେ ଆୟୁ ଅଂଶିକା ଛୋଟ୍ ଛୋଟ୍ ଥିଲେ, ଏବେ ତ ଟିଉସନ୍ ଯାଉଛନ୍, ତ 9 ବଜେ ଆମର୍ ଘରେ ଖାନା ପିନା ହଉଛେ। 6 ବଜାରୁ ଆମେ ଚାହା ପିଇ ଦେଇଥିମୁ ନା, ସେଦିନ ମୁଇଁ ନାଇଁ ମୋଟଉଥିଲି ଜାନିଛ। ଆୟୁ ମୁଇଁ ତ ଏତ୍କି ଜିନିଷ୍ ଖାଉଥିନୁ ଯେ ରେ ବାବା। ଯେନ୍ଟା ମନ୍ କଲେ ହେଟା ଖାଇ ଦଉଥିନୁ, ଯେନ୍ତା ପାରଲେ ହେଟା ଖାଇ ଦଉଥିନୁ। ଏବେ ତ ଜଙ୍କ୍ ଫୁଡ଼୍ କେ ବି ମତେ ଦୁରିଆ ଦୁରିଆ ଲାଗଲା ନା। ଏବେ ଖାଇମି ଶକ୍ ଶକ୍ ବୋଲିକରି ପଛକେ ଫେର୍ ଯାଇକରି ଡାଏଟିଂ କରନା ପଡ଼େଙ୍ଗା ବୋଲିକରି। ତ कोई बात नहीं, ଯେନ୍ ଦିନ ଯେନ୍ଟା ହେବା ଦେଖାଯିବା। ମନ୍ ଯେନ୍ ଜିନିଷ୍ କେ ତରସୁଥିବା କେତେ ହେଲେ ଆମେ କଲେ କଲେ ଥିମା ନି କେଁ? ତ ଇନ ତାପରେ ଇଟା ଡାଇଲ୍ ଦେନି, ଅଣ୍ଡା ଭୁର୍ଜି, ଦୁଇଟା ଅଣ୍ଡାକେ ବନେଇଥିଲି ମୁଇଁ, ଆର୍ ରେଡି ହେଇଗଲା ଆମର୍ ଅଣ୍ଡାର ଚାଉମିନ୍। ତ ବର୍ଷା ପାଗ୍ କେ କିନି ବାହାରେ ଏନ୍ତା ପାଗ୍ ହେଇଛେ, ସକାଲୁ କିଛି ପାଗ୍ ନାଇଁ ହେବାର୍ ଜାନିଛ। ତ ଏବେ ଯେନ୍ତା ପାଗ୍ ହେଇଛେ କିନି, ମାନେ ଖତରା ପାଗ୍ଟେ ହେଇଛେ ପୁରା। ମୌସମ ଥଣ୍ଡା, ବର୍ଷା ଝିପି ଝିପି ଦଉଛେ। ସେ ସାଙ୍ଗେ କିନି ଇନ ମୂଷା ଆମର୍ କିନି ଡ୍ରେସ୍ ନାଇଁ କରି ପଲେଇଥିଲା, ଆୟୁର ଡ୍ରେସ୍ ଧରସକଲ କରି ଘିଚଲି। ତ ଇନ ଇଟା ଆମେ କାଢ଼ି ଆନଲୁ। ତାପରେ ଆୟୁ ଆର୍ ଅଂଶିକା ଦୁଇଟା ଗାଧି କରି ଆସିଥିଲେ ନା, ଅଂଶିକା କିନି ମୁଢ଼ି ପାତି କରି ଖାଏସି ଯେ କିନି ମତେ ଅଧିକା ମିଲବା ବଲସି ଜାନିଛ। ଆରୁ ଇଟାକେ ଯେତେବେଲେ ଦେଖ୍ସି ମତେ ଆମର୍ ନନୀ ସୁର୍ ଆଏସି, ଆମର୍ ନନୀ ବି ଗୁଟେ ହେନ୍ତା କରୁଥିଲେ ଗା ଥିଲେ ଯେ ପୁରା ହେନ୍ତା ଲାଗ୍ସି। ତ ଚାଲ ଫିର୍ ଆଜି ଭିଡ଼ିଓଟାକେ ଶେଷ କରୁଛେଁ ଇ ଚଟର ପଟର ବାଲା ଭ୍ଲଗ୍ କେ। ବାଏ।